ଅଛେ। ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ବହୁତ ଭଲ୍ ହେଇକରି ଅଛୁ। ଆଉ ଆଜି ଦିନ ହେଇଯାଉଛି ଶୁକ୍ରବାର। ଆଉ ମୁଇଁ ସକାଳୁ କିଛି ଭିଡ଼ିଓ ବନେଇ, କାଁ ହେଲା କି ଆଜି ସକାଳୁ ଲେଟ୍ରେ ଉଠିଛେ। ଆମେ ଅଫିସ୍ ନାଇଁ ଯିରେ ତାର ବାପା, ବେଲେ ଟିଫିନ୍ ବନାବାର ନାଇଁ ପଡ଼ଲା, ଫ୍ରି ଅଛେ। ତ ଆଜି ଭାବୁଛେ ଟିକେ ଭେଜ୍ ବିରିୟାନୀ ବନେଇଦେମି। ତ ଚାଲ, କାଣା କାଣା ପ୍ରିପାରେସନ୍ ଚାଲିଛେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ବିଲକୁଲ ବି ସ୍କିପ୍ ନାଇଁ କରବେ। ତ ଚାଲ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଏଇଟା ପିଆଜକେ ଲମ୍ବା ଲମ୍ବା କରି କାଟି ଦଉଛେଁ। ଆଉ ମୁଇଁ ଏଇଟା 2 ଗ୍ଲାସ୍ ବେଲେ ସେ ଯେନ୍ ଚାହା ପିସନ୍ ହେନ୍ତାଥି ମୁଇଁ 2 ଗ୍ଲାସ୍ ଚାଉଲ୍ ନେଇଛେଁ। ବେଲେ ହେଟା ଆମକୁ ଦୁଇ ଲୋକକୁ ଦୁଇ ବେଲାର ଖାନା ହେଇଯିବା। ଦୁଇ ଲୋକକୁ ବନେଇ ହେଇଯାଏସି ବିରିୟାନୀ ଆଉ ପୁରା ବହୁତ ଜହଡ଼ିକି ବନସି। ବେଲେ ମୁଇଁ ଘରେ ଯେନ୍ ରାନ୍ଧସି ସେଟା 1 ଗ୍ଲାସ୍ ନ ଚାଉଲ୍ ଲଗାସି। ଆଉ ଇଟା ବିରିୟାନୀ ବନଉଛେ ବେଲେ ଟିକେ ଅଧିକା ବନଉଛେ ବେଲେ ଡବଲ୍ ବନେଇଦେସି। କାଁ ବିରିୟାନୀ ଟିକେ ଅଧିକା ବନେଇଥିଲେ ରହେଲେ ପଛିକା ଖାଇ ହେସି ନା। ତ ମୁଇଁ ଏତେ ସବୁ ସବଜି ମାନେ ନେଇଯାଇଛେଁ। ମତେ ତ ଏ କ୍ୟାପ୍ସିକମ୍ ଇଟା ମାନେ ମତେ ଭଲ୍ ନାଇଁ ଲାଗେ, ଫିର୍ ବି ମତେ ନେବାର୍ ପଡ଼ିଛେ। କାଁ ଲାଗି ଭେଜ୍ ବିରିୟାନୀରେ ସବଜି ଟିକେ ନାଇଁ ହେଲେ ଟିକେ ଏତେ ଭଲ୍ ନାଇଁ ଲାଗେ, ଟେଷ୍ଟ ନାଇଁ ଆସେ ତ। ନନ୍‌ଭେଜ୍ ଥୋଡ଼ି ନା ବନଉଛୁ ଯେ କିଛି ନାଇଁ ଦେଲେ ବି ଚଲବା। ଖାଲି ଚିକେନ୍ ମଟନ୍ ହେଲେ ଚଲିଯିବା। ବେଲେ ହେଥିର୍ଲାଗି ମୁଇଁ ଇଟା ନନ୍‌ଭେଜ୍ ନାଇଁ ବନାବାର୍, ଭେଜ୍ ବନଉଛେଁ। ବେଲେ ଇଟା ସବୁ ସବଜି ମାନେ ଟିକେ ଟିକେ ଦେଇଛେଁ ଆର୍ ପନିର୍ ଟିକେ ଅଧିକା ଦେଇଛେଁ। ଆଉ ଏଇନା ଘରେ ମୁଇଁ ବାଟଲା ମସଲା ବି ଟିକେ ଦେଇଛେଁ ଏଇଟା ଭାଜବାର୍ ଲାଗି। ଆଉ ପଛେକା ଏଇଟା ସବୁ ପାଉଡର୍ ମାନେ ଜିରା, ଧନିଆ ପାଉଡର୍ ଆଉ ବିରିୟାନୀ ମସଲା, ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଆଉ ନୁନ୍, ଏଇଟା ସବୁ ଦେଇକିନା ପହେଲା ମସଲାକେ ଟିକେ ଭାଜିଦେମା। ଆଉ ମସଲା ପୁରା ଅଧିକା ଦେବା ନାଇନ, ଯେନ୍ତା ଆମେ କଷୁଁ ହେନ୍ତା ଦେବା ନାଇନ, ଜଷ୍ଟ ଟିକେ କମ୍ ଦେଇକିନା ସେ ବିରିୟାନୀ ମସଲା ଟିକେ ଅଧିକା ଦେବାର୍ ଅଛି। ଆଉ ଟମାଟର୍ ଯେତେ ରେଟ୍ ହେଲେ ବି ତ ଟମାଟର୍ ନାଇଁ ଦେଲେ ତ ଖାନାର କିଛି ଟେଷ୍ଟ ଆସେ ହିଁ ନାଇଁ। ତ ମୁଇଁ ଇନ ଦୁଇ ତିନିଟା ଟମାଟର୍, ଦୁଇଟା ଟମାଟର୍ ନେଇଯାଇଛେଁ। ଆଉ କଞ୍ଚା ମିର୍ଚା ବି ଦେଇ ଦେଇଥିଲି, ସୁଟ୍ ନାଇଁ କରିଥିବାର୍ ଲାଗି ପଛେକା ଦେଇଦେଲି, ନାଇଁ ଦେଖିନ। ତ ମୁଇଁ ଏଥି ଏଡ୍ କରିଦଉଛେଁ ହେନେ ଗାଜର୍ ଆଉ ସିମଲା ମିର୍ଚା ଆଉ ଇଟା ବିଟ୍‌ରୁଟ୍, କଲର୍ ଆସ୍ବା ବୋଲି ଟିକେ ଦେଇ ଦେଇଛେଁ। ମତେ ତ ଖାବାର୍ ଲାଗି ଏତେ ଭଲ୍ ନାଇଁ ଲାଗେ, ଫିର୍ ବି ଦେଇଛେଁ। ମାନେ ଦେଖିପାରୁଥିବେ କେତେ ବଢ଼ିଆ ଧନିଆ ପତର୍ ପୁରା। ଧନିଆ ପତର୍ ଇଆଡ଼େ ଟିକେ ଶସ୍ତା ହେଇଛେ। ବନେ 10 ଟଙ୍କା ବନେ ଦେଇ ଦଉଛନ୍ ବିଡ଼ି, ଆମର୍ ହିଆଡ଼େ ହେତ୍କି ନାଇଁ ଦିଅନ୍। ଆଉ ଏଇଟା ଦହି ବୁନ୍ଦି, ଏଇଟା ଟିକେ ପରଝି ଦେଲି। ଆଉ ଏଇଟା ଆଉ ଭିଡ଼ିଓ ନାଇଁ ବନେଇନ, ଡାଇରେକ୍ଟ ମୁଇଁ ତାର୍ ଲୁକ୍ ଦେଖେଇ ଦଉଛେ। କେତେ ବଢ଼ିଆ ବାସ୍ନା ଆଉଥିଲା, ପୁରା ବଢ଼ିଆ ଲାଗୁଥିଲା। ମତେ ତ ନନ୍‌ଭେଜ୍‌ରୁ ଭେଜ୍ ବିରିୟାନୀ ଆଜିକା ବହୁତ ବଢ଼ିଆ ଲାଗଲା। ଆଉ ନିନି ଶୁଇ ପଡ଼ିଛେ ଏଇଟା। ବେଲେ ତାର୍ ଇଟା କଜଲ୍ ଟିକେ ତାହାକେ ମଖେଇ ଦଉଛେଁ। ଆଉ ଚେତିଥିଲା ବେଲେ ତ ତାହାକେ ମଖେଇ ନାଇଁ ପାର, ଟେଢ଼ ମେଢ଼ ହେଇଯାଏସି। ବେଲେ ଏଇଟା ଶୁଇଥିଲା ବେଲେ ତାହାକେ ଟିକେ ମଖେଇ ଦେଲେ, ଫିର୍ ବି ସେ ହଲି ହୁଲା ଯାଉଛେ। ଏଇଟା ଟିକେ ବି ତାର୍ ଗୋଡ଼ ହାତ୍ ହଲାଲା ବେଲେ, ଚାଲ ଖାଇଦେମା ସମସ୍ତେ। ଆସ ଖାଏମା। ଯେନ୍‌ମାନଙ୍କୁ ଭେଜ୍ ବିରିୟାନୀ ଭଲ୍ ଲାଗ୍ସି, କମେଣ୍ଟ ସେକ୍ସନରେ ଜରୁର୍ ବତାବ। ମୋ ନିନି ଶୁଇଥିଲା, ଏଇଟା ଉଠି ପଡ଼ଲା ଖାଇଲା ଟାଇମ୍‌କେ, ଆଉ ହେ ଟିକେ ଖାଇଦେସି। କେନ ଅଛି ପାରା, କେନ ଅଛି? ଏ ବେଟା, ବାପାର ଲ୍ୟାପଟପ୍ ଛି ନାଇଁ? ନାଇଁ ଛି ବେଟା। ଇଏ ବା କେନ୍ତା ଆବାଜ ଆଉଛି ରେ? ଏଇ, ପାରା କେନ ବସିଥିଲା ରେ? ହେନ ବସିଥିଲା? ମୁଇଁ ଆନୁ ଆନୁ କ୍ୟାମେରା, ସେ ପଲେଇଗଲା ଉଡ଼ି କରି। କାଁ କର୍ମା କହ, ଡାକ୍ ପାରାକେ। ଏନି କୁକୁର କେନ୍ତା କରସି ରେ? ଆଉ ମାଉ କେନ୍ତା କରସି? କାଉ କେନ୍ତା କରସି? ଆଉ ତୋର ଆଖି କାଇଛେ? ହେଚୁ! ଛୁ! ଆଉ ତୋର ଆଖି କାଇଛେ, ଆଖି? ତୋର ନାକ କାଇଛେ? ଆଉ ତୋର ବାଲ୍ କାଇଛେ? ଏ ତୋର ବାଲ୍ କାଇଛେ, ଦେଖା, ବାଲ୍, ବାଲ୍, ବାଲ୍ କାଇଛେ? ତୋର ଚୁଟୁ କାଇଛେ, ଚୁଟୁ? ତୋର ଚୁଟୁ ଦେଖା ରେ। ଏ ତୋର ଚୁଟୁ କାଇଛେ, ଚୁଟୁ? ହାତ କାଇଛେ ତୋର? No, no, no. ହାତ ଦେଖା, ଗୋଡ଼ ନାଇଁ, ହାତ ଦେଖା। ହାତ କାଇଛେ? ଏଟା ଗୋଡ଼, ହାତ, ହାତ, ହାତ। ହ୍ୟାଣ୍ଡ। ତୋର ଜିଭ ଦେଖା, ଜିଭ। ତୋର ଜିଭ ଦେଖା, ଜିଭ। ଦାନ୍ତ ଟିକେ ଦେଖା। ତୋର ଦାନ୍ତ ଟିକେ ଦେଖା, ଦାନ୍ତ। ଇ କଡି। ହଁ। ଏ ନି ମା ବୋଲ ତ। ମା କହ, ମା। ମା। ନାଇଁ କହୁ। ତ ଇହାନି ସନ୍ଧ୍ୟା ଟାଇମ୍ରେ ଆମେ ଟିକେ ମ୍ୟାଗି ଖାଉଛୁଁ। ଆଉ ଇଟା ବନେଇଛନ୍ ହଜବେଣ୍ଡ ତାଙ୍କର୍ ସ୍ପେଶାଲ୍ ଚିଜି ବଟର୍। रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. କି ପୁରା ଫୁଲି ଓଭରଲୋଡେଡ୍। ତ ଚାଲ ଖାଏମା ଏତିକି। The next day. ଏଇଟା ମୁଇଁ ଇହାନେ ବାହାରକେ ବାହାରି ପଡ଼ଲି, ଘରର୍ ସାମାନ କିଛି ନେବାର୍ ଥିଲା ତ। ତ ସେ କିରାନା ଷ୍ଟୋର୍ ନିକେ ବି ଯିମି ଆଉ ସବଜି ଦୁକାନକେ ବି ଯିମି। ସବଜି ଅଛି, ବାକି ଗୁଟେ ଦୁଇଟା ନାଇନ, ଆନବାର୍ ଅଛି ବୋଲେ ଆଲୁ ଉଲା ଏନ୍ତା ଟାଇପ୍ର, ହେଟା ସବୁ ନେଇଯାଉଛେ ଇହାନେ। ଆଉ ଏଇଟା ବାଟେ ମେକଅପ୍ ପଡ଼ା ହଉଛି। ତ ଚାଲ ସବଜିଟା ଆନି ପକାମା, ତାପରେ ନିନିକେ ବି ବାହାରକେ ଟିକେ ବୁଲେଇ ନେମି। ଇହାନେ ବର୍ଷା ନାଇଁ ହେବାର ବେଲେ ସେ ତାକେ ଟିକେ ବାହାରକେ ନେଲେ ଖୁସ୍ ହଉଛେ ତ, ବେଲେ ତାହାକେ ଟିକେ ନେସି ବୁଲେଇ ସବୁଦିନ। ଏଇଟା 2-3 ଦିନ ହେଲାନ ଲଗାତାର ବୁଲେଇ ନଉଛେ ତାହାକେ। ତ ସବଜି ମାନେ ସବୁ ଫ୍ରେଶ୍ ଫ୍ରେଶ୍ ଥିଲା ଆଉ ଟମାଟୋ ରେଟ୍ ବି ଇହାନେ ଟିକେ କମଲାନ। 150 ଉପରେ ଥିଲା, ଇହାନେ 80 ତକ୍ ଆସ୍ଲାନ। ଭାବୁଛେଁ ଇହାନେ କମିଯିବାନ ଟମାଟୋ ରେଟ୍, ଆଉ ନେ ବଢ଼େ, ମିଲି ବସ୍ଲାନ। ତ ସବୁ ସବଜି ଟିକେ ଟିକେ ନେସି ଆଉ ଫେର୍ ଘରକେ ଗଲେ କଥା ହେମା। ମାନେ ଇହାନେ ମୁଇଁ ମୋର୍ ନିନିକେ ଟିକେ ବୁଲେଇ ଆନିଛେଁ। ଚାଲ, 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 ଚାଲ। ତ ଚାଲ, ଏଟାକେ ଟିକେ ସବୁଆଡ଼େ ବୁଲେଇ ବୁଲା ନେସି। ହେନ୍ତେ ବି ତ ସବୁଦିନ ନାଇଁ ଆବାର୍, ଏଇଟା 2-3 ଦିନ ହେଲାନ ଆଉଛେ। ହାତ ଧର୍ ରେ, ପଡ଼ିଯିବୁ। ଚାଲ, ଖେଲମା ଏଇଟା ସାଙ୍ଗେ। ଭୋ ଭୋ କରୁଛେ, ଇହାଦେ ପାଏନ୍ ବର୍ଷିଲା ଦେଖ ତ। ଚାଲ ପଲାମା, ଚାଲ, ଆ ଯିମା, ଆ, ହାତ ଧର୍, ଚାଲ ଯିମା, ଚାଲ। ଚାଲ, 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 ଆ ଯିମା, ଚାଲ, ଚାଲ, ଚାଲ। ପାଏନ୍ ଟିକେ ଟିକେ ବର୍ଷୁଛେ ସବୁଆଡ଼େ। ଆଜି ଆମର ଟିକେ ଲେଟ୍ ହେଇଗଲା, କାଁ ହେଲା କି ମୁଇଁ ଘିନି ଯାଇଥିଲି ନା ହେଟା ସବୁ ସାମାନ ବେଲେ ହେଥିର୍ ଲାଗି। ଚାଲ ଯିମା ଘରକେ, ବୁଲି ବୁଲା ବି ଆଜି ନାଇଁ ହୁଏନ ବାଗିର୍ ଲାଗଲାନ। କେତେ ଖୋଡ଼ ଫୁଟିଛେ ଗଛ୍, ମନ୍ଦାର ଗଛ୍। ଏ ବେଟା, ପଡ଼ିଯିବ, ଖାଲି ସେ ସ୍କୁଲକେ ଯିବା। ପଡ଼ିଗଲେ କେନ୍ତା ହେବା ବେଟା? ନାଇଁ ଯାଉଁ ସ୍କୁଲକେ, ବନ୍ଦ ଅଛି ସ୍କୁଲ, ତାଲା ଦିଆ ହେଇଛେ। ତାଲା ଦିଆ ହେଇଛେ, ତାଲା ଦିଆ ହେଇଛେ ଆଜି ସ୍କୁଲ। ଆମର୍ ନିନି ସ୍କୁଲ ଆଜି ତାଲା ଦିଆ ହେଇଛେ, ଆଜି ଯାଇ ନାଇଁ ହୁଏ। ଚାଲ ଯିମା, ଚାଲ।